ଜୁହାର, ମୁଇଁ ସସ୍ମିତା, ମୋର୍ ଇ SPL Sambalpuri ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆମେ ଘରେ ସମସ୍ତେ ଭଲ୍ ଅଛୁଁ ମା ସମଲେଇଙ୍କ ଦୟାରୁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଆଉ ଆଜି ତ ହଉଛେ ସଣ୍ଡେ। ଆଉ ଇହାଦେ ନିକା ମୁଇଁ ଗାଧି ଗୁଧା କରି ଜଷ୍ଟ ଆଇଛେଁ, ଗାଧି କରି ଆସିକରି ନିକା ଟିକେ ରେଡ଼ି ରୁଡ଼ା ହେଇ ନେଇଛେଁ। ଆଉ ଏବେ ତ 7 ବାଜିଗଲାନ, ଆଜି ଥଣ୍ଡା ଥଣ୍ଡା ଲାଗଲାନ କିନି, ବେଲେ ନିକେ ମୁଇଁ ନିକେ ଟିକେ ଡେରିକେ ଟିକେ ଉଠଲି, 5 ବଜେ ଉଠଲି। ବେଲେ ସବୁ ଘର୍ ଦ୍ୱାର୍ ବନ୍ଧା ବନ୍ଧି କରି କରି ଗାଧି ଗଲା ବେଲେ ଟିକେ ଡେରି ହେଇଗଲା, 7 ବାଜିଗଲାନ, ପୂଜା ପୂଜି ନୁହେଁ କରାତାଲି। ଆଉ ଇଆଡ଼େ ବାବୁକେ ଦେଖ, ଶୁଇଛେ ତାଲି ଆମର୍ ଥଣ୍ଡା ଲାଗି ଡାବି ଡୁବା ହେଇକରି। ଇଟା ମୁଚଲାତେ ପଡ଼ି ଯାଏସି ଖଟୁ, ଯଦି ନା ଛେକବ ବେଲେ ନିକେ ଖଟୁ ପଡ଼ି ଯାଏସି ପୁରା। ଛୁଆମାନେ ତ ଜାନିଛନ୍, ଖଟର୍ ଚାରି ବହୁ ଶୁଇସନ୍, ସବୁଆଡ଼େ କିନ୍ଦ୍ରି ମଲ୍ଲି କରି। ତ ଠିକ୍ ଅଛେ, ତଲକେ ମୁଇଁ ଯାଏସିଁ, କାଣା ନାସ୍ତା ବନାମା ଦେଖମା, ପୂଜା କରମି, ତାପରେ କାଣା କାଣା ନାସ୍ତା ବନାମି ଦେଖମା, ଯଦି ହେବା ବେଲେ ଦେଖାମି। କାହେକି କେନ୍ତା ହେସି ଜାନିଛନ୍ କେ, ମୁଇଁ ଭିଡ଼ିଓ ବୋଲସି, ମୁଇଁ ଜାଣା ବନାବାର୍ ଥିବା ସେଟା ବନେଇ ବୁନା ସାରସି, ଆଉ ତାପରେ ସୋର୍ ହେସି ଭିଡ଼ିଓ ବନେଇଥିତି ବୋଲିକରି, ହେନ୍ତା ହେଇଯାଏସି। ବେଲେ ନିକେ ଭିଡ଼ିଓ ମୁଇଁ ଦେଇ ନାଇଁ ପାରେ ହେଥିର୍ ଲାଗି। ତ ଠିକ୍ ଅଛେ, ଦେଖମା, ତଲକେ ଯାଏସି, ଆଗକେ ଭିଡ଼ିଓ ଆପଣମାନେ କଣ୍ଟିନ୍ୟୁ କରୁନ୍। ମ୍ୟାଗି ଇଟା ମୁଇଁ ଦେଖୁନ୍ ସିଝି ଆସ୍ଲାନ। ଆଜି ମ୍ୟାଗି ବନଉଛେଁ ନାସ୍ତାରେ, ବହୁତ ଦିନ ହେଲା ନାଇଁ ବନଉଥାଇ। ଆଉ ଇଟା ଦେଖୁନ୍, ମୁଇଁ ଇଟା କାଟି କୁଟା କରି ରଖିନେଇଛେଁ, ଆଲୁ, ପୁଟଲ୍, ପିଆଜ୍, କଞ୍ଚା ମିର୍ଚା ସବୁ ଗିନା ଭିତରେ ସବୁ ଅଛେ କହୁନ୍ ତ। ଏଟା ପହେଲା ଦେଇନେଲି ମୁଇଁ ଟିକେ ସୁର୍ଷୋ ଟିକେ ଦେଇନେଲି, ଆଉ ତାର୍ପରେ ନାଇଁ ଏଟା ଅଦା ଲେସୁନ୍ ଟିକେ ଦେଇନେଇଛେଁ ଟିକେ ଠେସି କରି। ଆଉ ତାର୍ପରେ ଚାରୁ ସବଜିକେ ଦେଖୁନ୍ ଏଟା ଦେଇନେଉଛେଁ। ଇଟା କାଣା ମ୍ୟାଗି ତ ସମସ୍ତେ ବନାସନ୍। ଏଇଟା ଟିକେ ଭାଜି ହେଇଗଲେ ଏଥିରେ ଫେର୍ ମସଲା ଗୁଣ୍ଡ ଦେଇନେମା। ମୁଇଁ ଏଥିରେ ପାତଲ୍ ଘଣ୍ଟା ଦେସି, ଆପଣମାନେ କିଏ କିଏ ଦେସନ୍ କି ନାଇଁ ଦିଅନ୍ ଯେ, ପାତଲ୍ ଘଣ୍ଟା ଦେଲେ ଭଲ୍ ଲାଗ୍ସି। ଆମର୍ ଶାଗ୍ ଦେଖ, ଯେନ୍ ବୁନା ହେଇଥିଲା, ଆଙ୍କିଲାନ। ଇଆଡ଼େ ସିଆଡ଼େ ଦୁହି ଆଡ଼େ ବୁନା ହେଇଛେ। ଆଉ ଧନିଆ ତ ନୁହେଁ ଆଙ୍କିରି, ମତେ ଲାଗୁଛେ ମତେ କି ଆଙ୍କିଲାନ। ଦେଖୁଁ, ପାଖୁ ଦେଖିଲେ ଜନା ପଡ଼ବା। ନୁହେଁ ଆଙ୍କିରେ ତାଲି ଧନିଆ। ଧନିଆ ଟିକେ ଟାଇମ୍ ଲାଗ୍ସି ଆଙ୍କିରିବାର୍ କେ। ଗୁଟେ ଗୁଟେ ଗଜା ଦେଇ ବସଲାନ, ବାକି ନାଇଁ ଦିଶୁଥିବା। ବାଇଗନ୍ ଗଛ୍ ଦେଖ, ଆମର୍ ଫୁଲ୍ କେତେ ଫୁଟଲାନ ଦେଖ। ଇଆଡ଼େ ହଳଦିଆ କଲର୍‌ର, ଇଆଡ଼େ ଦେଖ ଟିକେ ଗାଢ଼ା ହଳଦିଆ ଏଇଟା ପୁରା। କେତେ ଫୁଲ ଫୁଟିଛେ ଯେ। ଖରାର୍ ଲାଗି ଦେଖି ନାଇଁ ହେବା। ଏଇଟା ଦେଖୁନ୍, ମୁଇଁ ମ୍ୟାଗି ମୁଗା ବନେଇ ସାଇଲି ଆଉ ଟିକେ ବାରି ଆଡ଼କେ ଆଇଛେଁ। ଆପଣମାନକେ ଟିକେ ଫୁଲ୍ ଦେଖେଇ ନେସି ବୋଇଲି। ଦେଖୁନ୍, ଏଇଟା ଦେଖୁନ୍, ଏଇଟାକେ ସେ ଧାନ୍ ଫୁଲ୍ କହେସନ୍। ବୋଇଲେ ଏଇଟା ଧାନ୍ ଧାନ୍ ଏନ୍ତା ହେଇଥିସି କି ନି? ଏଥର ସେଇଟା ବୋଇଲେ ଏଥର ଧାନ୍ ଫୁଲ୍ କହେସନ୍। ଆଉ ଦେଖୁନ୍ ଇଟା ଗାଏମାନେ ବେଲାକେ ଯେତେବେଲେ ଚରିକରି ଆସ୍ଲେ ନି, 12 ବାଜିଥିଲା, 12 ବଜେ। ବାପା ନାଇଁନ, ବାପା ଯାଇଥିଲେ ନାମ୍ କୀର୍ତ୍ତନ୍ ହଉଛେ ବୋଇଲେ ସେନ୍‌କେ ଯାଇଥିଲେ। ବେଲେ ନିକେ ଇଟା ଦେଖୁନ୍, ଗାଏମାନେ ଚରିକରି ଆସ୍ଲାକେ ମୁଇଁ ବାନ୍ଧିଲି ବେଲେ ଭିଡିଓ ଟିକେ କରିନେଇଛେଁ। ଦେଖୁନ୍, ଏଟା ଛୋଟ ମାକେ ତାର୍ ମାର୍ କ୍ଷୀର ଖାଉଛେ। ମୁଇଁ ପହେଲା ଏଟା ଫାଷ୍ଟ ଛିର୍ ମାନଙ୍କୁ ମୁଇଁ ଧରିଛେଁ, ନାଇଁ ତ ମୁଇଁ କେବେ ପୁରା ଯାଇକରି ପାଖେ, ବହୁତ୍ ସୁତର୍ ଗାଏ, କିଛି କିଛି ନାଇଁ କରେ, ବାକି କେବେ ଯାଇକି ନାଇଁ ଟାମଡ଼ିଥି। ଦେଖୁନ୍, ତାର୍ ମା କ୍ଷୀର କେନ୍ତା ଖାଉଛେ। ଏଇଟା ଦେଖୁନ୍, ସକାଲୁ ଯେନ୍ ରୁଟି ଦେସି ନି କେଁ, ସେଥିର ଲାଗି ସେ ଇଏ ଲାଲ୍ ପଟକ ଘିଚି ହଉଥିଲା, କାଣା ଖାଇବାର୍ ଲାଗି ଦେବା ବୋଲିକରି। ତ ଦେଖୁନ୍ ଆମର୍ ଗାଈମାନଙ୍କୁ। ଇତାର୍ ପରେ ନିକେଁ ମୁଇଁ ଫିର୍ ସିଧା ସନ୍ଧ୍ୟାରେ ଭିଡିଓ କରିଛେଁ। ଦେଖିବେ, ଗାଈ ପୁରା ଶୁଉଥିଲା କିନି, ମୁଇଁ ତାନୁ ଆନଲି, ପୁରା ନା କହନ, ପୁରା ଘିଚି କରି ପୁରା ଆନିକରି ବାନ୍ଧଲା ବେଲେ ନିକେଁ, ତାପରେ ଯେନ୍ ଇହାଦେ ଇଟା 3 ବାଜିଛେ ବେଲେ ନିକେଁ ଟିକେ ଶୁଇଥିଲି ମୁଇଁ, ଟିକେ ଉଣ୍ଡିଥିଲି, ବାବୁକେ ଶୁଆଲି ବେଲେ ଟିକେ ଉଣ୍ଡି ପଡ଼ିଥିଲି ବେଲେ ହାଇ କେତେ ଆଉଛି। ଦେଖୁନ୍, ଏଟା ମୋର୍ ଗାଈକେ କେନ୍ତା ଚାଟି ପକଉଛେ ଯେ। ଦେଖୁନ୍, ଇ ଖାଇବାର୍ ଲାଗି ପୁରା ଘିଚି ହେଇଯାଉଥିଲା, ଆଉ ସକାଲେ ତାକେ ମୁଇଁ ନାଇଁ ଦେଇନୁ ବେଲେ ନିକେଁ ବେଲାକେ ଏଟା ଆସ୍ଲାକେ ଫେର୍ ଦେଲି ବେଲେ ଏଟା ଖାଉଥିଲେ। ଦେଖୁନ୍, ଏଟା ପଳେଇ ଆସିବି ଯେ ମୋର୍ ହାତୁ ଦେଖୁନ୍ ବେଟି କରି ପୁରା ଖାଇସି। ଆର୍ ଗଲା ଯେନ୍ ଭିଡିଓ ଦେଲି, ସେ ଭିଡିଓ ଥି ଯେନ୍ ପକଡ଼ି କରିଥିଲି, ସେଟା ନା ତାକେ ଭଲ୍ ନାଇଁ ଲାଗ୍ଲା ମତେ ଲାଗୁଛେ। ରୁଟି ଦେଲେ ବହୁତ୍ ବଢ଼ିଆ ଖାଏସନ୍, ଆଉ ଅଲଗା କାଣା ଜିନିଷ୍ ଦେଲେ ଏତେ ଭଲ୍ସେ ନାଇଁ ଖାନ୍। ଦେଖୁନ୍ ଏଟା। ଏଟାକେ ଦେଖ, ଇଏ ବି ଖାଇବାର୍ ଲାଗି କେନ୍ତା ହଉଛେ, ଇଏ ନୁହିଁ ଜାନିଥିଲି ଖାଇ, ଖାଇ ଜାନିଲେ ତାକେ ଦେମା। ଆଉ ଏଇଟା ଦେଖୁନ୍, ମୁଇଁ ସିଧା ସନ୍ଧ୍ୟାରେ ଭିଡିଓ କଲି, ବାପା ନାଇଁ ନ ବେଲେ ନିକେଁ, ଏଟା ସେ ନାନୀ ଏଟା ଗୁରସ୍ ଦୁହୁଥିଲେ। ଦେଖୁନ୍ ଏଟା। ବାପା ନି ଥିଲେ ନିକେଁ ଏମାନେ ବି ଗୁରସ୍ ଦୁହିସନ୍, ଆଉ ନାନୀ ବି ଗୁରସ୍ ଦୁହିସନ୍। ଏମାନେ ତ ନାଇଁ ଥେଇ ସନ୍ଧ୍ୟାରେ, ଏମାନେ ତାକର୍ ଡ୍ୟୁଟି ଯାଇଥିଲେ। ବେଲେ ସନ୍ଧ୍ୟାରେ ଯେନ୍ ନେସନ୍ ଗୁରସ୍ ନେସନ୍, ସେମାନେ ତ ଏନ୍ତା ଫିରି ତ ନାଇଁ ଜନ୍ନି। ବେଲେ ଡେଲି ଯେନ୍ ମାନେ ନେବେ, ଏନ୍ତା ତ ଇ ଲୋକ୍ କେନ୍କି ଯାଇଥିଲେ ଥୋଡ଼ି ବନ୍ଦ କରବେ କେଁ ସେମାନେ? ବେଲେ ବାଧ୍ୟ ସେମାନଙ୍କୁ ଦୁହିକରି, ଯିଏ ହେଲେ ଘରର୍ ଦୁହିକରି ଦେବାକେ ପଡ଼୍ସି। ଦେଖୁନ୍, ଏଇଟା ସନ୍ଧ୍ୟାରେ କ୍ଲିୟର୍ ନାଇଁ ଦିଶି ଟିକେ କ୍ୟାମେରା। ଏଇଟା ମୁଇଁ କୁନ୍ଦ୍ରୁ କାଟୁଥିଲି, ଆପଣମାନଙ୍କୁ ଟିକେ ଦେଖେଇନେଲି। ଦେଖୁନ୍, ଏଇଟା ସନ୍ଧ୍ୟାରେ ଜହ ଗୁରସ୍ ନାଇଁ ଦୁହନ୍, ମାନେ ଯେତ୍କି ନେସନ୍ ନିକେଁ ସେତ୍କି ନ ଦୁହିବେ। ତାନୁ ଏତ୍କା କାଣା ବେକାର୍ ସୋଜ୍ ସୋଜ୍ କାଣାକେ ଦୁହିବେ? ଏଇଟା ଜନେ ଅଧା ଲିଟର୍ ଆଉ ଜନେ ଅଧା ଲିଟର୍ ହେନ୍ତା କରି ନେସନ୍। ବେଲେ ହେତ୍କି ହେତ୍କି ଏକା ଦେସନ୍, ଜହ ନାଇଁ। ବେଲେ ଯେତ୍କି ଯେ ନେବା କହିଥିସି ନେକେ ସେତ୍କି ଗୁରସ୍ ଦେସନ୍। ଛି, ମୋର୍ ହାଇ ତ ପୁରା କହନେ ନ କେତେ ଆଉଛି ଯେ। ଦେଖୁନ୍, ଏଟା ଗୁରସ୍ ମାନେ ନେଇ ଆଏସନ୍ ଏଟା। ଦେଖୁନ୍, ଏଇଟା ମୁଇଁ କାଲିର ଭିଡିଓକେ ନିକେଁ ଆଜି ତକ୍ କଣ୍ଟିନ୍ୟୁ କରିଛେଁ, ମାନେ ସଣ୍ଡେ ଦିନର ଭିଡିଓକେ କାଲି ସନ୍ଧ୍ୟା ତକ୍ କଲି, ସେ ଗୁରସ୍ ଦୁଇବା ତକ୍, ତାରପରେ ଆଉ ନା କରିନ। ତାପରେ ଆଜି ଯାଇକି ଫେର୍ ସକାଲୁ ବି କିଛି ନା କରି, ଇହାଦେ ବେଲା ବେଲା କାଣା 10 ବାଜିଲାନ, ବାବୁକେ ଇହାଦେ ଅଙ୍ଗନବାଡ଼ି ପଠାଲି। ଆଉ ଇଟା ଦେଖୁନ୍, ମୁଇଁ ଇଟା ଛାନିର୍ ପତର୍ ସିଝେଇଛେଁ। ଛାନିର୍ ପତର୍ କଡି ଆଉ ଛାନିର୍ ଫଲ୍ ଜହ୍ନି କରି କରି ସିଝେଇକି ରଖିଛେଁ। ଆଉ ଇଆଡ଼େ ଇଟା ପରଜୁଛେଁ ପାତଲ୍ ଘଣ୍ଟା, ଲେସୁନ୍, କଞ୍ଚା ମିର୍ଚା, ସୁର୍ଷୋ ଦେଇକରି। ଦେଖୁନ୍। ଆଉ ଇଆଡ଼େ ଦେଖୁନ୍, ଟିକେ ଏନ୍ତା ଏଇଟା କମ୍ ମେତାନ ସାରୁକେ ସିଝେଇକି ରଖିଛେଁ, ସିଝେଇ ସୁଝା କରି ଉଞ୍ଚିଲା ଉଞ୍ଚିଲା କରି ରଖିଛେଁ। ଆଉ ଏଇଟା ଦେଖୁନ୍, ବେସାର ବାଟିମି, ସୁର୍ଷୋ, ଲେସୁନ୍, ମିର୍ଚା, ଜିରା ଟିକେ ତାନ ଦେଇଛେଁ, ବେଶୀ ଜିରା ନାଇଁନ। ଆପଣମାନଙ୍କୁ ଟିକେ ଦେଖେଇ ନଉଛେଁ ଆଗ। ଦେଖୁନ୍, ବେଶୀ ନାଇଁ, ଟିକେ ଟିକେ ଏଇଟା ଅଛେ, ବେଶୀ ନାଇଁ ଦେଇ। ଦେଖୁନ୍, ଆଉ ହେଟାକେ ଟିକେ ଝୋଲ୍ କରିନେମି, ଆଉ ଛାନି ପତର୍ ଖାଲି ରାନ୍ଧମି, ଆଉ କିଛି ନାଇଁ ରାନ୍ଧେନ। କାଁ କରିକି ଆଜି ଘରେ କିଏ ନାଇଁନ, ସେ ବାବା ଘରେ ଯାଇଛନ୍, ଗାଁ ଯାଇଛନ୍। ବେଲେ ଆମେ ଦୁଇ ଶାଶୁ ବହ ଖାଲି ଅଛୁଁ, ଆଉ କିଏ ନାଇଁନ। ବେଲେ ନିକେ କିଛି ଏନ୍ତା ନାଇଁ ରାନ୍ଧବାର୍। ଇ ଲୋକ୍ ଥିଲେ କାଣା ଜାଣା ହେଲେ ବି ଚଲି ଯାଏସି। ବେଲେ ଠିକ୍ ଅଛେ, ମୁଇଁ ରାନ୍ଧସି। ସକାଲେ ତ ନାସ୍ତାରେ ମୁଇଁ ରୁଟି କରିଥିଲି, ଆଉ ଇଟା ଦେଖୁନ୍ ଚାହା ଟିକେ ଇଟା ଅଛେ। ଇଟା ବାବୁର କପ୍ ଏ, ଇଟା ଦେଖୁନ୍, ମୁଇଁ ଇଟା ତାର୍ କପ୍ରେ ନିକେ ଇଟା ଟିକେ ଚାହା ବାହାର କରି ନେଇଛେଁ ପିଇବାର୍ ଲାଗି। ବାହାର କରି ନେଇଛେଁ ବେଲେ ନିକେ ଚାହାଟା ରହିଯାଇଥିଲା ବେଲେ ନିକେ ସମସ୍ତେ ପିଇଲେ ଆଉ ଟିକେ ବଲି ଯାଇଥିଲା ବେଲେ ହେଟା ମୁଇଁ ପିଇ ନେସି ବୋଲି ଗଞ୍ଜି ଗୁଞ୍ଜା ସବୁ ହେଟା ମାଜି ମୁଜା ଆନ୍ମି। ନାଇଁ ତ ଚାହା ଟିକେ ଥିବା ବେଲେ ସେଟା ଫିର୍ ସେଟା ଗୁଟେ ଖୁରିକିନା ଫିର୍ ଲଟକା ଥିସି, ହେତର ଲାଗି ବୋଲି ବେଲେ ନିକେ। ବେଲେ ଠିକ୍ ଅଛେ, ମୁଇଁ ରନ୍ଧା ବଢ଼ା କରସି, କରି ସାରିଲେ ଫିର୍ ଆପଣମାନଙ୍କର ସାଙ୍ଗେ କଥା ହେମି। ସାରୁ ଝୋଲ୍ ଆଗ୍କେ ଦେଖମା, ମୁଇଁ ଇଟା କରିନେସି ଆଉ ତାର୍ ପରେ ସାରୁ ଝୋଲ୍ କର୍ମା। ବେସରଟା ବାଟି ଆନ୍ମି ଯାଉଛେଁ, ଆଉ ତାର୍ ପରେ ଦେଖିବେ। ତ ଠିକ୍ ଅଛେ, ଭିଡିଓକେ ଏଟା ଦେଖୁନ୍, ଶାଗ୍ ହେଇଗଲା କି ନିକେ, ଶାଗ୍କେ ଉହ୍ଲେଇ ନେଇକି ରଖିନେଲିନ। ଏଟା ଶାଗ୍ ଉହ୍ଲେଇକି ରଖିନେଲିନ, ଅନ୍ଧାର ଦିଶୁଛେ ଦେଖୁନ୍। ଉହ୍ଲେଇକି ରଖିନେଇଛେଁ, ଆଉ ତାର୍ ପରେ ମୁଇଁ ସାରୁକେ ସିଝେଇ କରି ଉଜଲେଇକି ରଖିଥିଲି, ଆପଣମାନଙ୍କୁ ଦେଖାଲି। ତାର୍ ପରେ ନିକେ, ଆଉ ଦେଖୁନ୍, ତେଲ୍ ଦେଇକରି ନିକେ ଟିକେ ଟିକେ ଲାଲ୍ କରି ଭାଜି ନେବେ। ଲାଲ୍ କରି ଭାଜି ଦେଲା ପରେ ତାକେ ଅଲଗେଇ ନେମା। ଆଉ ତାର୍ ପରେ ଏଥିରେ ବେସାର ମୁଇଁ ବାଟି ଆନଲିନ ଦେଖୁନ୍। ଶିଲେ ବାଟଲି, ଗ୍ରାଇଣ୍ଡରରେ ନା ବାଟି, ଭଲ୍ ଲାଗ୍ବା ଶିଲେ ବାଟଲେ। ଆଉ ଗ୍ରାଇଣ୍ଡରରେ ବି ନିକେ ଟିକେ ମସଲା ଲଟକି ଯାଏସି କି ନା ହୁଏ ବେଲେ, ହେଥିର୍ ଲାଗି ନିକେ ମୁଇଁ ଶିଲେ ବାଟି କରି ଆନିଛେଁ। ତ ମୁଇଁ ଉହ୍ଲେଇ ନେସି ଆଉ ଫିର୍ ଆପଣମାନଙ୍କୁ। ଦେଖୁନ୍, ସାରୁକେ ମୁଇଁ ଉହ୍ଲେଇ ନେଇଛେଁ ତାୱାଥି, ତାୱାରେ ଏକା ମୁଇଁ ଉହ୍ଲାସି। ଅଲଗା କେନ୍ଥିରେ ମତେ ଟିକେ ଅଲଗା ଜାଗାରେ ରଖ୍ଲେ ନିକେ ଭଲ୍ ନାଇଁ ଲାଗେ, ମତେ ତାୱା ଭଲ୍ ଲାଗ୍ସି। ମାନେ ତେଲ୍ର ଜିନିଷ୍ ଯେତେ ନିକେ ତାୱାକେ ଅଲଗାବ କି ନି ବେଲେ ତାୱାରେ ସବୁ ତେଲ୍ ଲାଗ୍ବା, ବେଲେ ତାୱାରେ ରୁଟି ରୁଟା ସେକୁଛୁଁ ବେଲେ ନିକେ ଠିକ୍ ହେସି, ଭଲ୍ ହେସି। ତାୱା ତାର୍ ମାନେ ସୁଖା ନାଇଁ ଥାଏ କେତେବେଲେ, ସବୁବେଲେ ତେଲ୍ ତେଲ୍ ହେଇକରି ଥିବା ବେଲେ ଭଲ୍ ଥିବା ବୋଲିକରି ନିକେ ଆମର୍ ତାୱାଥି ନିକେ ବଢ଼ିଆ ରୁଟି ଆଉ ଚକେଲ୍ ବହୁତ୍ ବଢ଼ିଆ ପୁରା ହେସି। ତ ମୋର୍ ତେଲ୍ ଗରମ୍ ହେଇଗଲାନ, ମୁଇଁ ମସଲାକେ ରୁକି ନେସି। ତ ଦେଖୁନ୍, ଏଟା ବେସାର୍ ଏଟା କଷି ହେଇ ଆସ୍ଲେ ନିକେ ମୁଇଁ ପାତଲଘଣ୍ଟା ଗୁଟେ ଦେଖୁନ୍ କାଟି ନେଇଛେଁ, ବଡ଼ଟେ ପାତଲଘଣ୍ଟା ପୁରା କାଟି ନେଇଛେଁ। ବେଲେ ଏଥିରେ ନିକେ ସାରୁ ଝୋଲ୍, ସାରୁ ଯେନ୍ ବେସାର୍ ଝୋଲ୍ କରବ ନିକେ, ଏଥିରେ ପାତଲଘଣ୍ଟା ଟିକେ ବନେଇକି ଦେବ, ମିର୍ଚା ଟିକେ ବନେଇକି ଦେବ ବେଲେ ନିକେ ପୁରା ଭଲ୍ ଲାଗ୍ସି। ତ ମୁଇଁ ଦେଖୁନ୍, ମୁଇଁ ଏଥିରେ ପାତଲଘଣ୍ଟା ଦେଇନେଲିନ, ଆଉ ନୁନ୍ ଆଉ ହଲ୍ଦି ବି ଦେଇକରି ଏଟାକେ ଟିକେ କଷି ନେମା ଭଲ୍ସେ। ପାତଲଘଣ୍ଟା ସିଝବାର୍ ତକ୍, ପୁରା ବିଲବାର୍ ତକ୍। ବିଲି ଗଲା ପରେ ନିକେ ଏଥିରେ ସାରୁକେ ଦେଇକରି, ତାପରେ ସାରୁକେ ଟିକେ ମାନେ କଷି ନେଇକରି ନିକେ, ତାପରେ ପାଏନ୍, ତାର୍ ମାନେ ଯେତେ ନିଜେ ଝୋଲ୍ ତାର୍ ମାନେ ରଖବାର୍ ହେ ହିସାବରେ ନିକେ କରବେ, ଠିକ୍ ହେସି। ଦେଖୁନ୍, ଏଇଟା ମୁଇଁ ପାଏନ୍ ଟିକେ ଦେଇକି ଟିକେ ତାନ୍ ଡକେଇ ନେଇଛେଁ। ତାରପରେ ଫିର୍ ଏଥିରେ ଆଉ ଟିକେ ପାଏନ୍ ଦେମି, ନାଇଁ ତ ଏଇଟା ପୁରା ବହଲ୍ ହେଇଯିବା। ଦେଖୁନ୍, ମୁଇଁ ମିର୍ଚା ଏଥିରେ ପୁରା ଲାଲ୍ ଲାଲ୍ ମିର୍ଚା ନିକେ ଦୁଇଟା ବାଟିଥିଲି। ତ ଦେଖିଲେ, ମୋର୍ ସାରୁ ଝୋଲ୍ ହେଇଗଲାନ ରେଡି। ଆପଣମାନେ ଦେଖିଲେ ମୋର୍ ସାରୁ ଝୋଲ୍। ରନ୍ଧା ଟିକେ ବେଶୀ ତ ପୁରା କ୍ଲିଅର୍ ନାଇଁ ଦେଖେଇ, ବାକି ଯେନ୍ ଟିକେ ଟିକେ ଦେଖେଇଛେଁ। ତ ଯଦି ଭଲ୍ ଲାଗିଥିବା ମୋର୍ ସାରୁ ଝୋଲ୍ ରାନ୍ଧବାର୍ଟା, ତ ପ୍ଲିଜ୍ ସାରୁ ଝୋଲ୍ ଲାଗି ଗୁଟେ ଗୁଟେ ଲାଇକ୍ କରିନେବେ। ତ ଠିକ୍ ଅଛେ, ମୁଇଁ ତ ରାନ୍ଧି ବାଢ଼ି ସାଇଲିନ, 11 ତ ନୁହେଁ ବାଜିଦେଲି, ବାକି କାମ୍ କବାର୍ ବହୁତେ ଅଛି। ସକାଲୁ ନାସ୍ତା ଜଲଖିଆ ଖାଇଥିଲାଟା ନିକେ ସବୁ ଖୁରିକିନା ପଡ଼ିଛେ ବେଲେ ନିକେ ସବୁ ମଜା ଘଷା କରମି। ତ ମଜା ଘଷା କରିନେମି, ଘର୍ ଦୁଆର୍ ବନ୍ଧାବାର୍ ଅଛି, ବନ୍ଧି ବୁନ୍ଧା ଦେମି, ଆଉ କପଡ଼ା ଲତା ନିକେ ବହୁତେ ଅଛି କାଚବାର୍ ଲାଗି ବେଲେ କାଚି ନେମା। ସକାଲେ କାଚିଥିଲି, ଫେର୍ ବି ଇହାଦେ ଫେର୍ ବହୁତେ କପଡ଼ା ଲତା ଅଛି। ସେ ବାପା କୀର୍ତ୍ତନ ହଉଛେ ଯାଇଛନ୍, ଯାଉଛନ୍ କୀର୍ତ୍ତନ ନିକେ ବେଲେ ନିକେ ଧୁତି ଧୁତା ସବୁ ପଡ଼ିଛେ ବେଲେ କାଚି କୁଚା ନେମା। ତ ଭିଡିଓକେ ମୁଇଁ ତ କାଲିର ଭିଡିଓକେ ଆଜି ତକ୍ କଣ୍ଟିନ୍ୟୁ କରିଛେଁ। କାଁ କରି ଦେଖୁନ୍, ସବୁବେଲେ ହେନ୍ତା ରନ୍ଧାବଢ଼ା ଟିକେ ଟିକେ ମୁଇଁ ଦେଖାସି, ପୁରା ଭଲସେ ଦେଖେନି ବେଲେ ନିକେ ଛୋଟ୍ ଛୋଟ୍ ଭିଡିଓ ହେଇଯାସି। ଯଦି କାଲିର ଭିଡିଓ ମୁଇଁ ଯଦି କାଲି ଦେଇଥିତି ବେଲେ ନିକେ ଛୋଟ୍ଟେ ହେଇଯାଇଥିତା, ବେଲେ ହେତର ଲାଗି କାଲିର ଭିଡିଓ ଆଜିର ଭିଡିଓ ଦୁଇଟାକେ ମୁଇଁ କଣ୍ଟିନ୍ୟୁ ମାନେ ମିଶେଇକରି କରିଛେଁ। ତ ଦେଖବେ ଭିଡିଓକେ, ଆଉ ଯଦି ଭିଡିଓ ଭଲ୍ ଲାଗ୍ବା ତ ଲାଇକ୍ ଆଉ ସେୟାର କରବେ। ଆଉ ଯେନ୍ ମାନେ ବି ମୋର୍ ଭିଡିଓରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ତ ଠିକ୍ ଅଛେ, ଇହାଦେ ତ 2 ବାଜଲାନ, ଆଉ ଆମର୍ ଖାନା ପିନା ବି ସରିଗଲାନ। ଆଉ ବାବୁ ବି ଅଙ୍ଗନବାଡ଼ିନୁ ଆସିକରି ନିକେ ଭାତ୍ ଖାଇକରି ଫେର୍ ବିସ୍କୁଟ୍ ଖାଉଛେ, ଡେଲି ତାର୍ କାମ୍ ଏଇଟା। ତ ଠିକ୍ ଅଛେ, ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେଁ, ଫେର୍ ନେକ୍ସଟ ବ୍ଲଗ୍ରେ ଦେଖା ହେମା। ଆଉ ଯଦି ଭିଡିଓ ଭଲ୍ ଲାଗ୍ବା ତ ଲାଇକ୍ ସେୟାର କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଆର୍ କେହି ବି ଯଦି ନୂଆ ଅଛନ୍ ତ ସବସ୍କ୍ରାଇବ୍ କରିନେବେ। ତ ଠିକ୍ ଅଛେ, ରଖୁଛେଁ, ଜୁହାର।